ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ସୁମତି ଆଉ ସୁମତି ଫ୍ୟାମିଲି ବ୍ଲଗ୍ସରେ ଆପଣମାନକୁ ସ୍ୱାଗତ। ତ ଫ୍ରେଣ୍ଡସ୍, ଆଜି ଆମର୍ ବ୍ରହ୍ମବିହାର ଠାନେ ଅଛେ ଆମର୍ ରୋଶନୀ ବେଟାର ବିହା। ଆର୍ ମୁଇଁ ତ କେନ୍ତା ସଜେଇ ହଉଛେଁ ଆପଣମାନେ ଦେଖିକରି ଜାନି ପାରୁଥିବେ ନ କି ମୁଇଁ ହଲ୍ଦି ରସମ୍କେ ହିଁ ଯିମି। ଆମର୍ ପୁଚୁଡ଼ି ବି ଯିବା, ଆଉ ଆମେ ସମସ୍ତେ ଯିମା ଆଉ ହଲ୍ଦି ରସମ୍ ଏନ୍ଜୟ କର୍ମା। ବିହା ମାନେ ତ ନଚା ଡେଗା ଆପଣମାନେ ତ ଜାନିଛନ୍ ନିଶ୍ଚୟ। ଆଉ ସେଥିରେ ବହୁତ ବହୁତ ମଜା ମସ୍ତି ଅଛେ। ତ ଚାଲୁନ୍ ଯିମା ଇହାଦେ ରୋଶନୀ ବେଟାର ବିହା ଘରକେ। ଆମେ ସମସ୍ତେ ଇଟା ବାହାରି ପଡ଼ଲୁନ ଫ୍ରେଣ୍ଡସ୍, ମୁଡ଼ ଡାହେଲି ଆନ୍ମା ଆଉ ପାଏନ୍ ପଲଟେଇ କରି ଆସ୍ବାର୍ ଲାଗି। ତ ଫ୍ରେଣ୍ଡସ୍, ସମସ୍ତେ ଇଟା ଯାଉଛୁଁ ଆମେ ଗୋବିନ୍ଦପାଲିର କେନାଲ ଛକ୍ ଯେନ୍ ଅଛେ, ସେନ ଯେନ୍ ମନ୍ଦିର ଅଛେ, ସେନ ଭଗବାନଙ୍କର ଦର୍ଶନ କର୍ମା, ତାପରେ ସେନୁ ପାଏନ୍ ଉଠାମା ଆଉ ଆନିକରି ଆସ୍ମା, ତାପରେ ଆଏଲା ବେଲକେ ମୁଡ଼ ଡାହେଲି ଉଠେଇ କରି ଆନ୍ମା। ତ ଫ୍ରେଣ୍ଡସ୍, ଆସୁନ୍ ଦେଖମା ଇହାଦେ କେନ୍ତା କେନ୍ତା କରି ଆମର୍ ରସମ୍ଟା ହେସି ଯେ। ଫ୍ରେଣ୍ଡସ୍, ବ୍ରହ୍ମବିହାରରେ ଯେନ୍ ରାମ ଭଗବାନଙ୍କର ମନ୍ଦିର ଅଛେ, ସେନ ଏଟା ଆମେ ରୋଡ଼ନୁ ଟିକେ ଦର୍ଶନ କରି ପକାଲୁ, ଆଉ ତାପରେ ଯିମା କେନାଲ ଛକରେ ଯେ ମନ୍ଦିର ଅଛେ, ସେନିକି ଯିମା ପାଏନ୍ ପଲଟାବାର୍ ଲାଗି। ତ ଆପଣମାନେ ବି ଟିକେ ଦର୍ଶନ କରି ପକଉନ୍। ମନ୍ଦିରର କେନାଲ ନ ପାଏନ୍ ପଲଟାଲା ଭିଡ଼ିଓ ତ ମୁଇଁ ନାଇଁ ଦେଇନ ଫ୍ରେଣ୍ଡସ୍, କାଏଁଥିର୍ ଭିଡ଼ିଓଟା ବହୁତ ଲମ୍ବା ହେଇଯାଇତା, ସେଥିର୍ଲାଗି ନାଇଁ ଦେଇନ। ଇହାଦେ ଆସୁନ୍ ମୁଡ଼ ଡାହେଲି ଉଠାମା, ନଚା ଡେଗା ଏନ୍ଜୟ କର୍ମା। ନାତି ହେଲେ ବି ନାଇଁ। ନାଇଁ, ମୋର୍ ନାତି ନୁହେଁସେ। ନାଇଁ, ଇହାଦେ ନାଇଁ। ଦେମି ସେ ବିନୟ। ମୁଡ଼ଟା ହେଲି ଆନି ସାରଲା ପରେ ଫ୍ରେଣ୍ଡସ୍, ଦୁଲହନ୍‌କେ ଟିକେ ଆସୁନ୍ ଇହାଦେ ହଲ୍ଦି ଲଗେଇ ପକାମା। ଆର୍ ଇହାଦେ ମୋର୍ ବାରି ଆସିଗଲା, ମୁଇଁ ଇହାଦେ ହଲ୍ଦି ଲଗାମି। ଦେଖଲେ ତ ଫ୍ରେଣ୍ଡସ୍, ରୋଶନୀ ବେଟାର ହଲ୍ଦି ରସମ୍ କେନ୍ତା ଥିଲା ଯେ। ଆର୍ ଭିଡ଼ିଓ ପସନ୍ଦ ଲାଗଲା ବୋଲେ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଆଜିର ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ ନା, ବହୁତ ଜଲ୍ଦି ମିଲମା ଫେର୍ ରିସେପସନ୍ ପାର୍ଟିରେ।